Hello friends, welcome back to my new vlog. ତ ଆଶା କରୁଛେଁ ସମସ୍ତେ ପୁରା ଭଲରେ ଥିବେ କରି। ତ ଫ୍ରେଣ୍ଡସ୍, ବେଶୀ ଦିନ ପରେ ଗୁଟେ ବ୍ଲଗ୍ ବନଉଛେଁ, କେନ୍ଥି ବୋଇଲେ କି ପ୍ରୋଗ୍ରାମ ପତ୍ର ଆସୁଛେ, ଲେକିନ୍ କେ ବ୍ଲଗ୍ ବନେଇ ନି ପାରବା, ଟାଇମ୍ ଏକା ନି ମିଲବା ହେଥିର୍ ଲାଗି। ତ ଆଜକା ମୁଇଁ 2 ଦିନ ହେଲା ଯାଇକି ଆମର ଫୁରସୁନ ପାର୍ଟିରେ ପ୍ରୋଗ୍ରାମ କରୁଛେଁ। ଆଉ ଇ ପାର୍ଟିର ବି ଯାଇକି ଏନ୍ତା ବ୍ଲଗ୍ ତ ନାଇଁ ବନାବାର, ଲେକିନ୍ ଆଜି ଟିକେ ଟାଇମ୍ ଅଛେ, ପୁରା ଫୁଲ୍ ଟାଇମ୍ ଅଛେ। କେନ୍ଥି ଲାଗି ଆଜି ଦେଖ ପୁରା ଜଲ୍ଦି ମେଲୋଡି ସରିଦେଲୁ, ତ ସେଥିର୍ ଲାଗି ଆଜି ଗୋଟେ ବନଉଛେଁ। ତ ବ୍ଲଗ୍ରେ ବନି ରୁହ, କାଣା କେନ୍ତା କେନ୍ତା କର୍ମା ତ ଦେଖାମି ତମକେ। ଚାଲ ବ୍ଲଗ୍ ମାଧ୍ୟମରେ ବ୍ଲଗ୍ରେ ବନି ରୁହ। ତ ଇଟା ଦେଖ, ଯାହାକି ଆମର ପେଣ୍ଟ ରୁମ୍ ପୁରା କେନ୍ତା ଦିଆ ହେଇଛେ ଯେ। ଆଉ ସିଆଡ଼େ ରାଜ, ଭଲ ଅଛ ତ? ଆଉ ଯାହାକି ଆକ୍ଚୁଆଲି ରାଜ ଦା ବି ଇଆଡ଼େ ଆସିଥିଲେ ନା, ଆଉ ତାପରେ ଆମର ଟୁନା ଦା ବି। ଟୁନା ଦା, ଭଲ ଅଛ ତ? ଆଉ ଆଜି ଆକ୍ଚୁଆଲି ପ୍ରୋଗ୍ରାମ କେନ୍ତା ଲାଗଲା? ଭଲ ଲାଗଲା କେଁ? ଭଲ ଲାଗଲା। ଖୁବ୍ ଲୋକ୍ ଥିଲେ ନେ? ହଏ। ସେ ପୁରା ସକାଳ ତକ ନା। ଆକ୍ଚୁଆଲି ମୁଇଁ ଯାହାକି ତମର ପାର୍ଟିକେ ଆସୁଛେ, ମୋକେ ଭଲ ଲାଗୁଛେ ତ? ବେଶୀ ଖୁସି ଲାଗୁଛେ। ହେନ୍ତିଆ? ହଁ। ଆଉ ଆଗରେ କିଛି କହ। କାଣା କହିବା, ଚାଲିଛେ ପ୍ରୋଗ୍ରାମ ପାର୍ଟି। ଚାଲିଛେ। ଆଜି କିନ ଅଛେ? ଆଜି ଅଛେ ଆମର ଘଣ୍ଟିଗୁଡ଼ା ପାଖେ ଚନ୍ଲା। ଚନ୍ଲାକେ ଦେଖି ଆସବେ। ତ ଫିଲହାଲ ତ କାଲକେ ବୋଇଲେ ଆଜି ସନ୍ଧ୍ୟାକେ ବ୍ଲଗ୍ ତ ଅପଲୋଡ଼ ହେଇ ନି ପାରେ, କେନ୍ଥି ବୋଇଲେ ଏଡିଟିଂ ଲାଗି ଟାଇମ୍ ଲାଗ୍ସି। ଆଉ ସିଆଡ଼େ ଅଛନ୍ ଆମର୍ ରଜା ମାମୁଁ। ରଜା ମାମୁଁ, ହଁ। ଟିକେ ଭଲ ଅଛ ତ ଗୋ? ହଁ, ସବ୍ ଭଲ୍ ଭଲ୍। ଆଉ ଆଜି ପ୍ରୋଗ୍ରାମ କେନ୍ତା ଲାଗଲା? ବହୁତ ବହୁତ ବଢ଼ିଆ ଲାଗଲା, ଦର୍ଶକ ବି ବଢ଼ିଆ, ସବେ ଖୁସି ହେଲେ। ସର୍ବା ତକ୍ ପୁରା ଲାଷ୍ଟ ତକ୍ ଦେଖିଲେ। ହଁ, ଖୋଲିଦେଲା କେଁ? ଖୁସି ଲାଗଲା। ଖୋଲିଦେଲ ନା? ହଏ, ଖୋଲିଦେଲି। ଆଉ ଇଆଡ଼େ ସବ୍, ହଁ, ଖୋଲା ଖୋଲି ସବ୍ ଚାଲିଛେ। ଯାହାକି ଫ୍ରେଣ୍ଡସ୍, ଆମର୍ ଯେନ୍ ଫୁରସୁନ ନାଟକ ନାୟିକା କରସନ୍, ତ ସେମାନକେ ଭେଟମା, କିଛି ଟିକେ ପଚାରମା। ତ ସନ୍ତୋଷ ଦା, ଭଲ ଅଛ? ହଏ, ଭଲ୍ ନା, ତମେ ଯେ? ମୁଇଁ ବି ଭଲ୍ ଅଛେ। ଆଉ ତମେ ତ ଜଲ୍ଦି ଖୋଲିଦେଲ ନା, ଭଲ୍ ଲାଗୁଛେ। ହଏ, ମୋର୍ ତ ଜଲ୍ଦି, ତମେ ମେଲୋଡି ନାଚବା ତକ୍ ତ ମୋର୍ 5 ମିନିଟ୍ ଖୋଲି ଦେଇକି ସବୁ ସାରି ଦିସେ ନ। ହେନ୍ତି କେଁ? ଆଉ ଯାହାକି ତମର କଥାଟା ପଚାରୁଛେ, ଯାହାକି ଫୁରସୁନ ପାର୍ଟି ଆଗେ ଇନ ହିରୋଇନ୍ କରିକି କେନ୍ତା ଲାଗୁଛେ? ଭଲ୍ ଲାଗୁଛେ। ଆଗଲି ତ 4 ବର୍ଷ ହେଲା ମୁଇଁ ସଖୀ କରିଥିଲି, ଇ ବର୍ଷ ହିରୋଇନ୍ରେ କରବାକ୍ ସୁଯୋଗ ମିଲଲା ଯେ ଭଲ୍ ଲାଗୁଛେ କହନ। ଭଲ୍ ଲାଗୁଛେ। ଗୋଟେ ନୂଆ ଏକ୍ସପିରିଏନ୍ସ, ହଏ, କରବାକ୍ ମିଲୁଛେ। ଯେ ଆକ୍ଚୁଆଲି ତମର ମୁଇଁ କାଣା ପରିଚୟ ଗାନାଟା ଶୁଣେଇ ଦିଅ, ମତେ ଭଲ୍ ଲାଗଲା। ପରିଚୟ କି? ହଏ। ଠିକ୍ ଅଛି। ହଁ, ଗାଅ। ଗାଅ। ଷ୍ଟାର୍ଟ। ବିଦେଶୀ, ବିଦେଶୀ ଶୁଣ ପରିଚୟ ମୋହର, ଶୁଣ ବୀର, ଓ ଶୁଣ ବୀର। ବିଦେଶୀ ଶୁଣ ପରିଚୟ ମୋହର, ବିଦେଶୀ ଶୁଣ ପରିଚୟ ମୋହର। ଫୁଲ ମୁଇଁ, ଫୁଲ ମୁଇଁ ସୁନ୍ଦରପୁରରେ ଘର, ଶୁଣ ବୀର, ଓ ଶୁଣ ବୀର। ବିଦେଶୀ ଶୁଣ ପରିଚୟ ମୋହର, ବିଦେଶୀ ଶୁଣ ପରିଚୟ ମୋହର। ଧନ୍ୟବାଦ, ଯାହାକି ଆମ ଗାନା ଶୁଣିଥିବାରୁ। ଆକ୍ଚୁଆଲି ମୁଇଁ ଆର୍ ଗୋଟେ କଥା ପଚାରମି, ମୁଇଁ ଇଆଡ଼େ ଯେନ୍ ଆସିଛେ, ତୁମକୁ ଭଲ୍ ଲାଗୁଛେ କେଁ? ଭଲ୍ ତ ଲାଗୁଛେ କହନ, ଆମର୍ ପାଖର୍ ଲୋକ୍ ଯେ ଆମକେ ସବୁଦିନ ଲାଗି ରହିଗଲେ ତ ଠିକ୍ ଲାଗତା କହ। ହେନ୍ତା କେଁ? ଚେଷ୍ଟା ତ କରମୁ ବୋଲନୁ, ହେନ୍ତା କର୍ମା ଯେ। ଆଉ ଠିକ୍ ଅଛେ ଦାଦା, ହେନ୍ତା ହେଲେ। ଫ୍ରେଣ୍ଡସ୍, ଯାହାକି ଆକ୍ଚୁଆଲି ମୁଇଁ ତ ନାଇଁ ଖୋଲବା ତାହେଲେ ଗେଟଅପ୍ ଫେଟଅପ୍। ଆକ୍ଚୁଆଲି ଗାଇସ୍, ଆଜି ଟିକେ କେନ୍ତା ଦିଶୁଛେ ଟିକେ କମେଣ୍ଟ ଟିକେ କରବ, ଯାହାକି ଶାଢ଼ୀ ପିନ୍ଧେ ଦେଖ, ବେଶୀ ଦିନ ପରେ ବି ଶାଢ଼ୀ ପିନ୍ଧେ। ଆଉ ଆମର ୟୁଟ୍ୟୁବର ଦାଦା ବି ଜଣେ ଆଇଛନ୍ ସିଆଡ଼େ ଦେଖ, ତାଙ୍କର ବି ସୁଟିଂ ଚାଲିଛେ, କାଣା କରବେ ଯେ। ଆଉ ଇଆଡ଼େ ଆମର ଟୁନା ଦା ବି ସବ୍ ଖୋଲା ଖୋଲି ଚାଲଲା, ସରଲା ନା। ତ ବନି ରୁହ ବ୍ଲଗ୍ରେ, କାଣା କର୍ମା, କଣ୍ଟିନ୍ୟୁ ଲାଗି ରୁହ। ଆଉ ଇଆଡ଼େ ଅଛନ୍ ଆମର ଦୁଷ୍ମନ୍ତ ଦାଦା। ଦାଦା, ଇଆଡ଼େ ଦେଖ, ଭଲ୍ ଅଛ ତ? ହଁ, ଭଲ୍, ଭଲ୍। ଆଉ କାଁ କରୁଛ? ଚାଲିଛେ, ସାମାନ ପତର ଖୋଲା ଖୋଲି ଚାଲିଛେ। ସାମାନ ପତର ଖୋଲା ଖୋଲି ଚାଲିଛେ। ଜଲ୍ଦି ଜଲ୍ଦି ଖୋଲ, ଆଜି ଟିକେ ଧୁରିଆ ଯିବାର ଅଛି ଆମ ସିନାପାଲି ନେ। ଆର୍ ଆକ୍ଚୁଆଲି ଇଆଡ଼େ ବି ଆମର ଅଛନ୍, ଖୋଲା ଖୋଲି ଚାଲିଛେ ସବୁ। ସାଉଣ୍ଡ ଅପରେଟର କେ? ଭଲ୍ ଅଛ ତ? ଆଉ ଯାହାକି ଆମର ଟିକେ ଲାଇଟ୍ ଅପରେଟିଂ ଜିତୁ, ଭଲ୍ ଅଛ? ହଁ, ଭଲ୍ ଅଛି ନା। ଆଜି ଆକ୍ଚୁଆଲି ପ୍ରୋଗ୍ରାମ ଖୁବ୍ ଭଲ୍ ଲାଗିଥିବ ନା? ହଁ, କଡ଼ା ଲାଗଲା ଆଜି ପ୍ରୋଗ୍ରାମ। ତ ଠିକ୍ ଅଛେ, କିଛି ଆଗେ କର୍ମା।